ଖତରନାକ ହିସାବେ ଝୁରି ଧରୁଛନ୍ ଦେଖ ଏଠାନୁ, ଯେ କି ଧରି ଆନୁଛନ୍। ଦେଖନ୍ତୁ ପାକେଜ। ମନେ ଝୁରି ଲାଗୁଛନ୍। Hello everyone, welcome to my new vlog. ତ ବର୍ତ୍ତମାନ ମୁଇଁ ଅଛେଁ ବଲାଙ୍ଗୀରର ଜୀବନ ରେଖା ଲୋୟର ସୁକତେଲ ଡ୍ୟାମ୍। ତ ବର୍ତ୍ତମାନ କିନ୍ତା ଦିଶୁଛେ ଦେଖ, ପହଲା କରି ଡ୍ୟାମ୍ରେ ପାଏନ୍ ବନ୍ଧା ହେଇଛେ। ତ ବର୍ତ୍ତମାନ କିନ୍ତା ଉପରେ ଯେତେ ପବ୍ଲିକ, ଆଉ ଇଆଡ଼େ ତଲକେ ଦେଖ କେତେ ପବ୍ଲିକ ଅଛନ୍। ତଲ୍ ସାଇଡ୍ ଦେଖ, ତାପରେ ଡ୍ୟାମ୍ର ତଲ୍ ସାଇଡ୍ ଦୁକାନ ମାନେ ଗୋଟେ ଖୋଲା ହେଇଛେ ବାବା ଏଠାନେ। ବର୍ତ୍ତମାନ ଆମେ ଯିମା ଡ୍ୟାମ୍ର ତଲ୍ ସାଇଡ୍ ଆଡ଼େ। ପବ୍ଲିକ ରେ ପବ୍ଲିକ ରେ ବାବା, ଉଡ଼ି ବାବା। ଡ୍ୟାମ୍ ଗାଁ ଆଡ଼ୁ ଦେଖ। ଇଆଡ଼େ ବହୁତ ଦୁକାନ ଖୋଲା ହେଇଛେ, ଦେଖ, ବାକି ପୁରା ଦିଶେ, ଦେଖ। ତ ବୁଲି ବୁଲି ବର୍ତ୍ତମାନ ଭୋକ୍ ଲାଗଲା, କାଣା ଗୁଟା ଖାଏମା। ଆଉ ତାପରେ ଯିମା। ଯଦି ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍ କରବେ, ଆଉ ନି ଭଲ୍ ଲାଗଲେ ଡିସଲାଇକ୍ କରିଦେବେ। ତ ଦେଖିପାରୁଛନ୍, ଦୁକାନ ମାନେ ବି ଖୁଲିଛେ, ଠେଲା ମାନେ ଲାଗିଛନ୍, ଭୁଜା, ଚାଟ୍, ଗୁପଚୁପ୍, ପୁଡ଼ିଆ ପୁଡ଼ି ସବୁ ଆଭେଲେବଲ୍ ମିଲୁଛେ ଏଠାନେ। ଆଉ ଲୋକ୍ ମାନେ ଯେନ୍ତା ଦେଖି ହଉଛନ୍ ଲୋକ୍ ସୁକତେଲ୍ ବୁଲି। ଆଜ୍ଞା, ଆପଣ କେନ? ପାଖନ୍ଦ? ସରଗାଡ଼। ସରଗାଡ଼ ଅଛନ୍। ଠିକ୍ ଅଛି ତାହେଲେ। ହାଁ? ଠିକ୍ ଅଛି, ସକାଳୁ ଆସନ୍। ସକାଳୁ। କେନ୍ତା ବଢ଼ିଆ ଚଲୁଥିବା ଆଜି? ବଢ଼ିଆ ଚଲୁଛେ, ବିକ୍ରି ବାଞ୍ଜରେ 2000, 3000। ଠିକ୍ ଅଛି, ଭଲ ଅଛନ୍ କା? ଠିକ୍ ଅଛେ। ତମେ ନାଇଁ ଗାଧବା। ନାଇଁ ଗାଧଲା ବୁଢ଼ୀ। ବେଲ୍ ବୁଡ଼ତେ ହେତେ ଲୋକ୍ ଦେଖି ହଉଛନ୍। ହଉ, ଚାଲୁଛେ। ବନ୍ଧ କାମ ମାଏଟ୍ ପକଉଛନ୍। ଇଆଡ଼େ ଡ୍ୟାମ୍‌ର ଉପର ସାଇଡ୍ ପାଏନ୍ ଥିଲା।